Stop, stop, stop. Rewind, please. Start. Hello ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛୁଁ ସମସ୍ତେ ଭଲ୍ ଥିବେ, ଆମର୍ ପରିବାର ବି ଭଲ୍ ଅଛୁଁ। ତ ସାଙ୍ଗମାନେ, ଆଜି ଆମର୍ ଘରେ ଗୁଟେ କବାରଟେ ହଉଛେ, ଆଉ କାଁ କବାର ସେଟା ଆପଣମାନକେ ଟିକେ ପରେ କହେମି। ତାର୍ ଆଗରୁ କାଣା କାଣା କରୁଛୁଁ ଟିକେ ଦେଖେଇ ଦଉଛେଁ ଆପଣମାନକେ, ଚାଲ। ତ ସାଙ୍ଗମାନେ ଦେଖ, ଏଇଟା ଗଞ୍ଜ ଗୁଟେରେ ପାଏନ୍ ତପା ଚାଲିଛେ, ଆଉ ସେଇଟା ଦେଖ, ମୋର୍ ଗାଡ଼ିର୍ ପଛ୍ ଆଡ଼େ ବସ୍ତା ଦୁସା ହେଲାନ। ତ ସାଙ୍ଗମାନେ, କାଣା କରୁଛୁଁ ଟିକେ ଗେସ୍ କର। ତ ସାଙ୍ଗମାନେ, ମୁଇଁ କହି ଦଉଛେଁ, ଆମର୍ ଘରେ ଗୁଟେ କବାର ଅଛେ, ଆର୍ କାଁ କବାର ସେଟା ପଛେ କହେମି, ହେଲେ ଦୁଇ ପଟ କରି କଟା ହଉଛେ, ଆପଣମାନକେ ଦେଖାମି କେନ୍ତା କରି କାଟୁଛନ୍ ଯେ, ଆଉ କିଏ କିଏ କାଟୁଛନ୍ ଯେ। ତ ଚ୍ୟାନେଲ୍ରେ ଜୁଡ଼ି ରହ ଲାଷ୍ଟ ତକ୍, ବହୁତ ଭଲ୍ ଲାଗ୍ବା ଭିଡ଼ିଓ। ଚାଲ ଯିମା। ସାଙ୍ଗମାନେ ଦେଖ, ଇଟା ପଟେ ଗର୍ରା, ପଟେ ତ କାଟି ସାରଲେନ, ଇଟାକେ ଫେର୍ କାଟବେ। ସାଙ୍ଗମାନେ ଦେଖ, ପଟେ ତ ଇଟା କରିଟେ କ୍ଲିୟର ହେଇ ସାରଲା, ଦୁଆରେ ତା କରି କରି ତାକେ ବାଲ୍ ବୁଲା ପୋତି ସାରଲେନା। ଆର୍ ଦେଖ, ସେ ଆମର୍ ଡ୍ୟାନ୍ସ ମାରୁ ବାବୁ ପାଏନ୍ ଦୁହାରୁଛେ। ଦେଖ, ମୋର୍ ମା ଆର୍ ମୋର୍ ବାପା ଇଟା ଗଞ୍ଜେ ପାଏନ୍ ତପଉଥିଲେ, ହସୁଛନ୍ ମୋର୍ ମା। ମାନେ ଆମର୍ ସେ ଟିଙ୍କିଡ଼ି ଇଟା ଦେଖ, ଢୋଲ୍ ବଜଉଛି, ବଜେଇ ଦେ ବେଟା, ଇଆଡ଼େ ଦେଖ। ତ ସାଙ୍ଗମାନେ ଦେଖ, ଇଟା ଦୁଇ ମା ଝି ଗେଲ ହଉଛନ୍। ଟାଟା କରିଦେ ବେଟା, ଟାଟା କରିଦେ, ଟାଟା। ତ ସାଙ୍ଗମାନେ, ଆଜି ଚ୍ୟାନେଲ୍ରେ ଜୁଡ଼ି ରହିଥ, ବହୁତ ବଢ଼ିଆ ଲାଗ୍ବା ଭିଡ଼ିଓ, ସବୁ କିଛି ଦେଖାମା ଆମର୍ ଘରେ ଆଜି କାଣା କର୍ମୁ ଯେ। ଫାଇନାଲି ସାଙ୍ଗମାନେ, ଆମର୍ ମଟନ୍ କଟିଂ ସରିଗଲା। ଆଉ ଇହାଦେ ଦେଖ କେତେ ହଉଛେ, ମୁଇଁ ଦେଖୁଛେଁ ମଟନ୍ ଦୁଇ ପଟରଟା। ଦେଖ ଏଇଟା ଏତେ ହେଇଛେ। ତ ଏଇଟା ଭଲ୍ କରି ଦେଖାଲେ ଯାକ ସାଙ୍ଗମାନେ, ଗୁଟେ ଥର ଏଟା କାଟୁଥିନୁ ଗୁଟେ ବିହାର ଯେ ଗୁଟେ ଭାଇକେ କହି କହି ହାରିଗୁନି ଗୋ ମାଂସ ବଲ। ତ ହେଟା ଦେଖ, ଏଇଟା ଗୋ ମାଂସ ଗୋଡ଼ କେଁ ଦେଖି ତ ସାଙ୍ଗମାନେ ଦେଖ, ଏଇଟା କରି ପଟେ ଆରୁ ଗର୍ରା ପଟେ କଟା ହେଇଛେ। ତ ସାଙ୍ଗମାନେ, କାଏଁଥି ଲାଗି କହୁଛେ, ଏଇଟା କାଟୁଛୁ ଯେ ଆପଣମାନକେ ନେଇ କହେବାର୍ ତାଲ୍, ହେଲେ ଆଉ ଟିକେ ପରେ କହେମି, ୱେଟ୍ କରୁନ୍। ସାଙ୍ଗମାନେ ଦେଖ, ଏଇଟା ସେ କଲଜା ପାଖେ ଥିସିଟା, ସେ ଲାଲଟା ଫଫସିଟା, ସେ କାଗଜ ବାଗିରଟା। ତାପରେ ଦେଖୁଛେଁ, ଚାଲ, ମୁଡ୍ ଗୋଡ଼। ଏଇ ଦେଖ ସାଙ୍ଗମାନେ, ଏଇଟା ମୁଡ୍ ଗୋଡ଼ କେତେ ହେଇଛେ, ଆଉ ଏଇଟା ଯେନ୍ଟା ଗୁଟେ ଲମ୍ବାଟା ନି ଅଛେ କେଁ, ଏଇଟା ଜମେଲ୍ ଦାଁତ, ଯେନ୍ଟା ଜମେଲ୍ ଗୁଟେ ଛାଡ଼ଲେ ଏଇଟା, କାଟୁ ମାରିଲେ ଗୁଟେ ଲୋକ୍ ପାଏଲେ ଏଇଟା ହାଁ ଲାଗ୍ସି। ତ ସାଙ୍ଗମାନେ, ଏଇଟାକେ ରକ୍ତି ବନାବାର ବି ଦେଖାମା, କେନ୍ତା କରି ବନାସୁଁ, ଚାଲ। ସାଙ୍ଗମାନେ ଦେଖ, ଏଇଟା ମୋର୍ ମାମୁ ଏଇଟା ସେ ପୁଟାକେ ଧୁଇ ଆନଲାଟାକେ ପିସ୍ ପିସ୍ କରି କାଟିକରି ଏଇଟା ଗରମ ପାଏନ୍ ଥି ଦିଆ ହେଇଛେ। ଆଉ ଏନ୍ତା ଗରମ ପାଏନ୍ ଥି ଦେଲେ ସାଙ୍ଗମାନେ ମଇଲା ଛାଡ଼ି ଯାଏସି ଜଲ୍ଦି। ଦେଖ ସାଙ୍ଗମାନେ, ମୋର୍ ମାମୁ ଏଇଟା ମିର୍ଚା ଖୁଟିକରି ଲଗଉଛନ୍, କେନ୍ତି ରକ୍ତି ବନବା। ଏଇଟା ଦେଖ, ପୁଟା ବି ଦେଇ ସାରଲେନ। ଏଇଟା ମିର୍ଚା ଦେବେ, ହଲ୍ଦି ଦେବେ, ନୁନ୍ ଦେବେ ଆର୍ ଘାଣ୍ଟି ଦେବେ। ମାନେ ହଲ୍ଦି ଦଉଛନ୍ ଇହାଦେ। ମାନେ ଇହାଦେ ନୁନ୍ ଦିଆ ହଉଛେ ଦେଖ। ଦେଖିଦିଅ। ଦେଖିଲ? ମାନେ ଇହାଦେ ତେଲ୍ ଦଉଛନ୍ ଦେଖ। ତେଲ୍ ତୁଲା ଦେଇକରି ଇହାଦେ ଚିଟକି ଦେବେ। ଚିଟକି ଦେନ। ତ ଇହାଦେ ଚିଟକି ଦେବେ ଦେଖ। ଚିଟକି ଦେବେ ନା? ଦୁଇ ହାତ ଲଗେଇକରି ଦିଅନ ଚିଟକି ପୁରା। ତ ସାଙ୍ଗମାନେ, ଇହାଦେ ସବୁକେ ମିକ୍ସିଂ ଚାଲୁଛେ ଏଇଟା। ସାଙ୍ଗମାନେ, ଫାଇନାଲି ଆମର ରକ୍ତିରେ ମାଲ୍ ମସଲା ପକେଇ କରି ଇହାଦେ ମାମୁ ଏଇଟା ବସେଇ ଦେଲେନ ଚୁଇଲରେ। ତ ଇହାଦେ ଏଇଟାକେ ଥାଲିଥି ଢାବି ଦେବେ। ତାପରେ ସିଝି ଗଲା ପରେ ଆର୍ ଗୁଟେ ଜିନିଷ ଦିଆ ହେବା ସାଙ୍ଗମାନେ, ଯେନ୍ଟା ସେ ବ୍ଲଡ୍ ଅଛେ ବୋଲେ ରକତ, ସେଟା କାଟି କରି ଦେଇଦେଲେ ରକ୍ତି ବାଗି ଦିଶସି କିନି। ତ ସାଙ୍ଗମାନେ, ୱେଟ୍ କରୁନ୍, ଏଇଟା ସିଝୁ। ଖାଲି ଦେଖ ସାଙ୍ଗମାନେ, ଏଇଟା ରକ୍ତି ଗଞ୍ଜରେ ବ୍ଲଡ୍ ଏଇଟା ରୁକା ହଉଛେ। ତ ଇହାଦେ ଘାଣ୍ଟି ଦେବେ, ତାପରେ ବେଶୀ ଟାଇମ୍ ନାଇଁ ଲାଗେନ, ଏଇଟା 15-20 ମିନିଟ୍ ଭିତରେ ହେଇଯାଏସି। ବ୍ଲଡ୍ ବେଶୀ ସିଝି ଗଲେ ପୁଡ଼ା ପୁଡ଼ା ଲାଗ୍ସି ସାଙ୍ଗମାନେ, ତ ସେଥିଲାଗି ବ୍ଲଡ୍କେ ସିଝି ସାରଲେ ରକ୍ତି ତାପରେ ଦିଆହେସି। ତ ଇହାଦେ ମାମୁ ଘାଣ୍ଟୁଛନ୍ ଦେଖ ଏଇଟା। ତ ଘାଣ୍ଟି ଘୁଟା କରି ଇହାଦେ ଏଟାକେ 15 ମିନିଟ୍ ଢାବି ଦେଲେ ରକ୍ତି ହେଇଯିବା ରେଡି। ତ ଆପଣମାନକେ ଦେଖାମା, ୱେଟ୍ କରୁନ୍। ସାଙ୍ଗମାନେ, ଫାଇନାଲି କଟା ମରା ତ ସରିଗଲା, ରକ୍ତି ଗଞ୍ଜ ବି ବସା ହେଇଛେ। ତ ସାଙ୍ଗମାନେ, ଆମେ ଅନ୍ଧାରୁ କରୁଥିନୁ ଏଇଟା, ଚାହା ଟିକେ ବି ନି ପିଇବାର୍ ତେଲ୍, ବର୍ତ୍ତମାନ ଚାହା ଟିକେ ଟିକେ ପିଇଦେମା। ଏଡ଼େ ବଡ଼ ଲଢ଼େଇଟା ଆଗଲି ଚପ୍ କରି ପିଟି କରି ପିଟି କରି ଖେଚି ଦେଲୁ ନ ଯେ, ପିଇଦେମା। ଅଛି, ଅଛି, ମୋର୍ ଭାଗଟା ଅଛି। ହେଲେ ଗାଲ୍ ଲାଗିଥିତି। ଅନ୍ଧାରେ ଉସିକରି କରୁଥିନୁ ସାଙ୍ଗମାନେ। ସବୁ ସରଲା ପରେ ବ୍ରସ୍ ଫ୍ରସ୍ କନୁ ଆର୍ ଚାହା ଟିକେ ପିଉଁ। ଚାହା ଗରମ ଅଛି ଯେ। ତ ଆପଣମାନକେ ଦେଖାମା ଫେର୍ ରକ୍ତି ପାକ୍ ହେଲା ବେଲେ। ଚାଲୁନ୍। ସାଙ୍ଗମାନେ, ଦେଖ, ଏଇଟା ଫାଇନାଲି ଆମର ରକ୍ତି ହେଇଗଲାନ। ଇହାଦେ ଯେନ୍କି ଯିବାର କଥା ରକ୍ତି ସେନ୍କି ଯିବା। ଆଉ ସାଙ୍ଗମାନେ, ଇହାଦେ ଯେନ୍ଟା ଦେଖାମି ଯେ କାଏଁଥି ଲାଗି ଇଟା ଏଇ ଜିନିଷଟା ମାନେ ହେଇଛେ, ସବୁ ଆପଣମାନକେ କହେମି। ଆଉ ଟିକେ ଖାଲି ୱେଟ୍ କରୁନ୍। ତ ସାଙ୍ଗମାନେ ଦେଖ, କିଏ କୁରି ହଉଛେ, କିଏ ରାପି ହଉଛେ, କେନ୍ତା ରଡ଼ା କିଲ୍ଲା ଚାଲିଛେ। ଆପଣମାନକେ କାଏଁଥି ଲାଗି ଇଟା କରୁଛୁ, ଆପଣମାନକେ ନାଇଁ କହେବାର୍ ତାଲ୍, ହେଲେ କହେମି। ଚ୍ୟାନେଲ୍ରେ ଯୁଡ଼ି ରହୁନ୍। ଆଜ୍ ମୋର୍ ମାସି ବି ଆଇଲେ ଇଟା। ତ ସାଙ୍ଗମାନେ, ବହୁତ ଟାଇମ୍ ତକ୍ ୱେଟ୍ କଲେନ, ମୋର୍ ଭିଡ଼ିଓ ଦେଖୁଛ। ତ ସାଙ୍ଗମାନେ, ଫାଇନାଲି ଟାଇମ୍ ଆସିଗଲା, ଆପଣମାନକେ କହିଦେମି କାଏଁଥିର୍ ଲାଗି ଇ ଜିନିଷଟା କଲୁ ଆଉ କାଏଁଥିର୍ ଲାଗି ଏତେ ଗହଲ ଚହଲ। ତ ସାଙ୍ଗମାନେ, ଭିତରକେ ଦେଖି ପାରୁଥିବ, ଆମର୍ ଭିତର ଘର ଆଡ଼୍। ତ ଇନ ଚାନ୍ଦୁଆ ବି ମରା ହେଇଛେ ଆଉ 5-10 ଲୋକ୍ ବି ବସିଛନ୍। ତ ସାଙ୍ଗମାନେ, ତ କାଏଁଥିର୍ ଲାଗି ଆସିଛତ୍ ଆଉ କାଏଁଥିର୍ ଲାଗି ମୁଇଁ ଭିଡ଼ିଓ ବନାଲି, ଆପଣମାନକେ କହୁଛେଁ, ଶୁନୁନ୍। ତ ସାଙ୍ଗମାନେ, ଇଟା ହଉଛେ ମୋର୍ ଭାଇ ଭାଇବର ଚଉଲ୍ ଟିକା। ତ ସାଙ୍ଗମାନେ, କ୍ଷମା କରିଦେବେ, କାଏଁ ଯେ ବୋଇଲେ ଯେନ୍ଥିର୍ ଲାଗି ଆପଣମାନକେ ୱେଟ୍ କରାନି, ସେ ଜିନିଷଟା ଦେଖେଇ ନି ପାରଲି। ମୁଇଁ ଆସ୍ଲା ବେଲକେ ଚଉଲ୍ ଟିକା ସରିଯାଇଥିଲା ନା। ତ ସାଙ୍ଗମାନେ, ତମର୍ ପ୍ୟାର୍ ଆଉ ତମର୍ ସପୋର୍ଟ ଲାଗି ମୁଇଁ ଇଟା ଭିଡ଼ିଓ ବନଉଛେଁ, ଆଉ ମୋର୍ ପରିବାରରେ ଜାଣା ବି ହଉଛେ ସବୁ କିଛି ସେୟାର କରୁଛେଁ। ତ ସାଙ୍ଗମାନେ, ଏତେ ହିଁ ଚାହେମି, ତମର୍ ପ୍ୟାର୍ ଆଉ ତମର୍ ସପୋର୍ଟ ମୋର୍ ପରିବାର ଉପରେ ଏନ୍ତା ବନେଇ ରଖିଥିବେ ବୋଲି ମୋର୍ ଆଶା ଆଉ ବିଶ୍ୱାସ। ତ ସାଙ୍ଗମାନେ, ଆଜିର୍ ଭିଡ଼ିଓ ଏତେ। ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, କମେଣ୍ଟ କରବାର୍ ନି ଭୁଲବେ। ହଁ ସାଙ୍ଗମାନେ, ଫେସବୁକ୍ରେ ଯଦି ଦେଖୁଛ ବୋଇଲେ ଫେସବୁକ୍ ପେଜ୍କେ ଫଲୋ କରିଦେବେ, ଆଉ ୟୁଟ୍ୟୁବ୍ରେ ଦେଖୁଛ ବୋଇଲେ ମୋର୍ ସୁରେଶ DX official YouTube ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଫେର୍ ଥରେ ଦେଖା ହେମା, ଫେର୍ ଗୁଟେ ନୂଆ ବ୍ଲଗ୍ରେ। ଜୁହାର, ଜୟ ମା ସମଲେଇ।